ହ୍ୟାଲୋ ଦୋସ୍ତ, ସ୍ୱାଗତ ହେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସିଟି ଫ୍ୟାମିଲି ବ୍ଲଗ୍। ଆର୍ ମୁଇଁ ଆଜ୍ ଇଟା ଆଇଛେଁ ବନ୍ଧ ଆଡ଼େ, କାଲ୍କା ତ ସବୁ ସାରିଦେଲି। ପ୍ଲିନ୍ଥ ବୋଲଛେଁ, କାନ୍ଥି ଚୁଡ଼ି ଦେଇକରି ଫର୍ମା ଭରିଦେଲୁ ଆର୍ ଇହାଚିନି ଇଟ୍ ଦୁଆରୁଛନ୍। ଇଟ୍ ଦୁଆରି ସାରିଲା ପରେ ଫେର୍ ଡକନା ବାନ୍ଧି ବୁନ୍ଧା କରି ଫେର୍ ଲେଭେଲ୍ କରି କରି 6.5 ଫୁଟ୍ କ୍ଲିୟର୍ କରିଦେମୁ। 6.5 ଫୁଟ୍ କ୍ଲିୟର୍ କରି କୁରା ସାରିଲା ପରେ ତାପରେ ଆରମ୍ଭ କରିଦେମୁ ଆମେ ଫେର୍ ଫର୍ମା ଭରବାରଟା ବେଲୋ ବେଲି। ଆରୁ ଭରି ଭୁରା ଦେଲେ ତାପରେ ଚା ଚୁଇ ଯେନ୍ଟା ଟିକେ ପଡ଼ବାର୍ କଥା ପକେଇ ପକା ଦେଇକରି କ୍ଲିୟର୍ କରି ଦେଇକରି ମୁଇଁ ଯିମି ଫେର୍ ଆମର୍ ଗାଁ। କାଁ ହେଲା ଯେ ଆରୁ ଶାଶ୍ ଘରଟା ନି କଲେ ବି ନି ଚଲେ ତାର୍ ମାନେ। ଡାକିଛନ୍ ମାନେ କାମ୍ କରବାର୍ ଲାଗି, ମାନେ କରବାର୍ ଲାଗି ବାଧ୍ୟ ହେଇକିନି, ସେଥିର୍ଲାଗି ଇଟା କରି କୁରା ଦେଇକରି ଫେର୍ ଯିମି, ସେନ କର୍ମି। ତାପରେ ଇନ ସେଣ୍ଟ୍ରିଂ ଫେଣ୍ଟ୍ରିଂ କରବେ ବୋଇଲେ ଫେର୍ ଆସିକରି ଫେର୍ ସେଣ୍ଟ୍ରିଂ କରି କରି ପଏନିଂ କରି ଦେଇକରି, ପଏନିଂ କରି ସାରିଲା ପରେ ଛଡ଼ ଚୁଡ଼ା ବାନ୍ଧି କରି ପକେଇ ପୁକା ଦେବାର୍ ଟିକେ ଅଛେ। ତାପରେ ସିଲା ପଡ଼ି ସାରିଲା ପରେ ଏତକର୍ ସେ ଅଷାଢ଼ ଶ୍ରାବଣ ଆଡ଼କେ ଟିକେ ଫେର୍ ଉପରକେ ଟିକେ କରି କରି ସିଡ଼ି ସୁଡ଼ା କରି କ୍ଲିୟର୍ କରାହେବା, ନହେଲେ ଲାଗେ ତାର୍ ଟିକେ ନି ହେଇପାରେ। ଲାଗେ ତାର୍ ବୋଲେ ମୋର୍ ବି କାମ୍ ହେଇଯାଇଛେ ଘର୍ ଆଡ଼େ। ଘର୍ ଆଡ଼େ ବୋଲେ ଆମର୍ ଗାଁରେ ଯେନ୍ ମୁଇଁ କାମ୍ ମାନେ ଧରି ଦେଇଛେଁ ଗୁଡ଼ା ସେଟା କରବାର୍ ଅଛେ। ଆରୁ ମୁଇଁ ବି ଯାଏସିନ, ଟାଇମ୍ ହେଇଗଲାନ, ଏତକା ବେଶୀ ବେଲ୍ ଉଠି ଟିକେ ଶୁଇ ପଡଲି ବୋଲେ ଫିଲ୍ମଟେ ଦେଖିଦେଲି ବୋଲେ ଜହ ବେଲ୍ ହେଇଗଲା ଶୁଇବାର୍ ମୋର୍। ନାହେଲେ ଏତେ ବେଲ୍ ବି ମୁଇଁ ପଲେଇ ଯାଏସିନ। ଦେଖିପାରୁଥିବେ ସୂର୍ଯ୍ୟ ଦେବତା କେତେ ଦୂର୍ ପଲେଇ ଆସିଲେନ। ଆରୁ ଗେଦାମୁର ବି ଲୋକ୍ ବାନ୍ଧି ବସଲେନ, ଦେଖୁଛ କେନେ ଏଟା। ଇହା ଯିମି, ଇ ବାଟେ ଯିମି ଆଜକା। ଆଉ କୁଆଡ଼େ ଗାଧେଇ ଦିଅ, ତାର୍ ହାତ୍ ଦେଖନୁ କେନ୍ତା ଆକ୍ସନ୍ ଚାଲିଛେ ତମର। ପଲେଇ ଗଲା, କସାଇ ଯାଉଛେ କଭାର କରବାର୍ ଲାଗି, ତମେ କୁଆଡ଼େ ବି ନି ଦେବାର ସେ ମାଛ ତମାକେ। ମା, ଏତେ ଜୋଶ ଅଛେ କାଁ ଇତାର ବୋଲଛେ କଭାର କରବାର୍ ଥି। ଆରୁ ଆମେ ଇହାଦିନେ ଆସିଲୁ ନ ଗାଧି ଗୁଧା କରି, ପାଲ୍ଟି ପୁଲ୍ଟା ଦେଲେ ଖାନା ହେଇଯିବା ଆମର ବି। ଆରୁ ଆଜି କ୍ଲିୟର ହେଇଗଲା। ଖାଲି ବେଲୁ ଭରି ଭୁରା ଦେଲେ କମ୍ପ୍ଲିଟ୍। ସେ ଆଜୁ ସିଏ କେତେ ବେଲୁ ଇହାଦିନେ? ଟମାଟୋ ଭାତ ଆଜ୍ ଲେଥା ହେଇଛେ ନା? ଲେଥା। ପୁରା ଲେଥା ନୁରୁ ଦୁନୁ ଦେଖ। ଆରୁ ଆଜି ଆମର ଆଜ୍ ଲେଥା, ଲେଥା ତୁ। ଇଆଡ଼େ ତଲେ ଝୁଲୁଛେ। ଶାଗ୍ ତଲେ ଝୁଲୁଛେ। ହଏ। ମିର୍ଚା, ମିର୍ଚା। କେନ୍ତା ଲାଗୁଛେ? ବେଷ୍ଟ ଲାଗୁଛେ ବାକି। ଭଲ୍ ଲାଗୁଛେ। କାଣା ହଉଛ, ଏନ୍ତା ଥିଲେ ତ ବଢ଼ିଆ ଲାଗ୍ସି। ପୁରା ବାଦଲ ପାଗ୍, ବର୍ଷା ପାଗରେ ହଉଛେ କୁସମ ଚିଟକା। କିଆକେ ଦେଖେଇଦେମି? ଲାଡୁ ମନକେ, ହଁ, ହଁ। ଆରୁ ଏଟା ତ ଧୁକା ପେନ୍ ହୋଗେ। ବକ୍ ମାନେ ଆହା ବିଚରେ ତାକର ଗୁଡ଼ା ଦିନ କେନ୍ତା ହେଇଯାଉଛନ୍ ହୋ। ଧୁକା ତିନ୍। କାମଟା କମ୍ପ୍ଲିଟ୍। ଏଇଟା ବି ଚାରି କଲମ, ଆର୍ ଏଇଟା ଚାର ଲେବୁଲ୍ କମ୍ପ୍ଲିଟ୍ ହେଇଗଲା। ଆରୁ ଇହାଦେ ମିଲି ବୁଲା କରି ସାରି ବି ଦେନୁ ପାଏନ୍ ଛାନ୍ ଲାଗେ। ଏଦେ ଆର୍ ତ ମାରମା କାଁ ହେ ଗଞ୍ଜା? ହେଁ? ମାରମା କାଁ? ହେଁ? କେଜେ ଅଧେ ଶିକାର ହେବା କାଁ? ଚିକନ୍। ନି କର। ଇଟା ହେଲା ବରଗଛ୍, ଦେଖିପାରବେ, ଇଟା ହେଲା ବନ୍ଧ ଠାନେ ଗୁଟେ ମନ୍ଦିରଟେ କରାହେଇଛେ, ଯେନ୍ଟାକି ସଦାବେଲେ ବି ଯେ ଗାଧି କରି ଆସ, ପୂଜା ପାଠ କରି ପାରବ। କେଡ଼େ ସୁନ୍ଦର ଲାଗୁଛେ ମହାଦେବ ବାବା। ଆଉ ଏଇଟା ରହେଲା ବନ୍ଧ, ବନ୍ଧର ବି କେତେ, ଆର୍ ହେଟା ଡାଇରେକ୍ଟ ଯିବେ ସିଆଡ଼େ ବି ଅଛେ ଘାଟ ମାନେ, ଆର୍ ଇଆଡ଼େ ବି ଏଇଟା ଅଛେ ଦୁଆଟୋଟ୍, ସିଆଡ଼କେ ବି ଯାଇକରି ଗାଧି ପାରବେ। ଆର୍ କେତେ ସୁନ୍ଦର ଲାଗୁଛେ ପୁରା ନଜାରାଟା, ଆର୍ ମନ୍ଦିରର ଲୁକ୍ କେନ୍ତା ଗୁଟେ ଲାଗୁଛେ, ଯେନ୍ଟା କି ଆମର୍ ଥାପନା କରି କରି କରାହେଇଛେ। ଆର୍ ଇଟା ଦେଖ, ବର ତଲେ ବି ଗୁଟେ ବାବା ପାଖକୁ ପୂଜା ପାଉଛନ୍। ତାପରେ ଇନ ବି ପୂଜା କରି ପାରବେ। ଆର୍ ଯେ କେତନି କେତନି ଦେଖି ପାରବେ, ବାବା ଦିଶୁଛନ୍, ମହାଦେବ ବାବା। ଆର୍ ଇଟା ପେନ୍ ଖୁଆ ଚୁଆଁ, ଯେନ୍ଟା କି ଆଗଲ ସରମୁଆରେ ଏଥି ପାଏନ୍ ଖାଉଥିଲେ, ଏଇ ବାଟୁ ଆନା ଜାନା ଏଇଟା ଚାଲିଥିଲା। ଏଇଟା ଗାଁ ଭିତରକେ ରାସ୍ତା। PHD ପାଏନ୍ ନି ଥାଇ ବେଲେ ଇ ଚୁଆଁର ପାଏନ୍ରେ ଚାଲିଥିଲା। ଏଇଟା ମନ୍ଦିର୍। ଇହାଦେ ମୋର୍ କାମ୍ ସରିଗଲା ବେଲେ ମନ୍ଦିର୍ ଆଡ଼େ ଟିକେ ଆସିଛେଁ ବୁଲି ଦେଖିବାର୍ ଲାଗି, କେଡ଼େ ସୁନ୍ଦର ହେଇଛେ ଦେଖି ପାରବ କୁମ୍। ଆରୁ ବୁଢ଼େପୁର ଆମର୍ଟା ଛୁଟି ହେଲା ବୋଲିକରି ଯାଏସିଁ ବୁଲି ଆସ୍ଲି। ଆର୍ ଉପରକେ ଚଢ଼ି କରି ମୁଇଁ ବି କିନ୍ଦ୍ରି କୁନ୍ଦ୍ରା ଦେଖିଦେଲି, କେନ୍ତା ସୁନ୍ଦର ଦିଶୁଛେ, ଦେଖି ପାରୁଥିବେ କେଡ଼େ ସୁନ୍ଦର ହେଇଛେ ପୁରା। ଆରୁ ସେଟା ରହେଲା ଆର କୁମ୍, ଇଟା ରହେଲା ମେନ୍ କୁମ୍। ଫିନିସିଂ ଚାଲିଛେ। ଦେଖି ପାରୁଥିବେ, ହଁ। ଆନୁନ୍, ଓସରେ ଗଲେ ଗାଡ଼ି ଚଢ଼ୁନ୍ ଉପରକେ। କେଡ଼େ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ହଁ। ଏ କୁମ୍ର ସାଇଡ୍ ତଲଟା ଡିଜାଇନ ଚାଲିଛେ, ଏଇଟା ସରଲେ ତାପରେ ଫେର୍ ତଲଟା ଆରମ୍ଭ ହେବା। କାଁ ବୋଇଲେ? ବ୍ରଶ ମାରି କରି ଚିକନ କରିଦେଲେ କେନ୍ତା ଗୁଟେ ଲୁକ୍ ଲାଗ୍ବା ଗୁଟେ ଖାଲି ଦେଖବାର୍ ଲାଗି, ଫିନିସିଂ ହେଇ ସାରିଲା ପରେ। ଆର୍ ଏଇଟା ମୁଇଁ ଘରକେ ଆସିଲିନ, ପଲେଇ ଆସିଲିନ, କାଁ ହେଲା ଯେ କେତେ ବେଲ ଆର୍ ବୁଲମା, ମସ୍ତ ଲାଗଲା ଟିକେ ଯାଇଥିଲି ମନ୍ଦିର ଆଡ଼େ ବୁଲି। କାମ ଚାଲିଛେ, ଯେହେତୁ ଚିହ୍ନାର ଜଣାର ଲୋକ୍ ବୋଲେ ସେଥିର୍ଲାଗି ଗଲେ ବି କିଛି ନି କର। ଟିକେ ରହୁଛେ, କନି ଦିନ ଚଟେ ଚୁଟା ବି ଲାଗ୍ସି। ଆଜ୍ ବୁଢ଼େପୁର ଟିକେ ଛୁଟି ହେଇଗଲା ଆମରଟା ବୋଲି ଭଲ୍ ଲାଗଲା, ଯାଇକରି ବୁଲି ବୁଲା କରି ଆସିଲି। ଇଆଡ଼େ ତ ବୋର୍ ହେଇଯିବାରେ ପଡ଼୍ସି। ଆରୁ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବା ଟିକେ ନାଇଁ ଭୁଲବେ। ଆର୍ ଭିଡ଼ିଓରେ ଯଦି ନୂଆ ଥିବେ ଲାଇକ୍ କରିବେ, କମେଣ୍ଟ କରିବେ, ସେୟାର କରିବେ, ଯାଏ ସେ ଯା ସବସ୍କ୍ରାଇବ୍ ବି କରିଦେବେ।